ଜୁହାର, ମୁଇଁ ସୁମିତ, ଆପଣମାନଙ୍କୁ ଫେର୍ ଗୁଟେ ନୂଆ ଭିଡିଓ ଆଉ ଗୁଟେ ନୂଆ ଜାଗାରେ ସ୍ୱାଗତ କରୁଛେଁ। Welcome to vlog, guys. ତ ଆଜି ଦେଖମା ଦୁଲଦୁଲି, ରାତିର ମଜା ଗୁଟେ ଦୁସରା ଲାଗବା। ତ ଚଲୁନ୍ ସିଧା ଦୁଲଦୁଲିରେ ଯାଇକରି ଦୁଲଦୁଲିଟା ଦେଖମା। ତ ଭିଡିଓକେ କଣ୍ଟିନ୍ୟୁ ଦେଖୁନ୍, ଭିଡିଓ ଯଦି ଭଲ ଲାଗେ ଭିଡିଓକେ ଲାଇକ୍ କରିନେବେ ଆଉ ଚ୍ୟାନେଲ ସବସ୍କ୍ରାଇବ କରବାର ଲାଗି ନାଇଁ ଭୁଲବେ। ଯେନ୍ତା ମୁଇଁ ଭିତରକେ ଢୁକି ଗଲି, ଲୋକ୍ ମାନଙ୍କର ଭିଡ ପୁରା କେତନି କେତେ ଥିଲା। ଏଟା ହଉଛେ ପାର୍କିଂର ପୁରା ଭିଡ। Welcome to Dulduli, Jharsuguda Dulduli 2025। ଦେଖିପାରୁଥିବେ କେତେ ଭିଡ ଭାଡ ଅଛନ୍ ଜାଗାରେ ପୁରା। ଏଟା ପୁରା ବହୁତ ଲୋକ୍। ତ ଯେନ୍ତା ମୁଇଁ ଭିତରକେ ଢୁକି ଯାଏସି, ଦେଖି ଯାଏସି କି ଚାରିଆଡେ କେତନି କେତେ ଲୋକ୍ ମାନଙ୍କର ପୁରା ଭିଡ ଥିସି। ଆଉ ଲୋକ୍ ମାନେ ଚାଲି ଚାଲିକି ସବୁଆଡେ ବୁଲୁଥିବେ। ଏଇଟା ହଉଛେ ମୀନା ବଜାରର ପୁରା ସେକ୍ସନ, ସବୁଆଡେ ଏରିଆଟା। ଯେନ୍ ଆଡେ ଦେଖ ପୁରା ଲାଇଟିଂ ଆଉ ଲୋକ୍ ମାନଙ୍କର ଖଚାଖଚ ପୁରା ଲାଗିଛେ। ଆଉ କେତନି ଲୋକ୍ ପୁରା ଭିଡ ଭାଡ ଥି ଇଆଡେ ସିଆଡେ କିଣୁଛନ୍। ଏଇଟା ହଉଛେ ଜିଲ୍ଲା ସ୍ତରୀୟ ପୁସ୍ତକ ମେଳା। ଚାଲୁନ୍ ଟିକେ ଭିତରକେ ଢୁକି। ବ୍ୟକ୍ତି ବିଶେଷ, ଢୁକବାର ଆଗରୁ ଅତି ଆଦରଣୀୟ ଝାରସୁଗୁଡ଼ାବାସୀ, ଝାରସୁଗୁଡ଼ାରେ ଆମେ ଭାଷଣ ଦଉଥିଲେ, ସେଟା ଟିକେ ଆପଣମାନେ ଦେଖି। ଏଇଟା ହଉଛେ ଦରବାର, ଦୁଲଦୁଲି ଦରବାର। କେତେ ସୁନ୍ଦର ଲାଇଟିଂ ପୁରା ଚକମକ ଚକମକ କରି ଭାଷଣ ଚାଲିছে। ଲୋକ୍ ମାନଙ୍କର ଭିଡଟା ପୁରା ବହୁତ ଥିଲା। ବଢିଆ ସୁନ୍ଦର ଦିଶୁଥିଲା, ପୁରା ଲାଇଟିଂ କରିଛନ୍, ବିଲ୍ଡିଂ ବହୁତ ସୁନ୍ଦର ଦିଶୁଥିଲା। ଲୋକ୍ ମାନଙ୍କର ଏଇଟା ଆମେ ଢୁକି ଆସିଲେ ଓଡ଼ିଶା ପ୍ରସିଦ୍ଧ ଠୁଙ୍ଗାପୁରୀ ମା ବାଟିରେ ଚାଟ୍ ସେକ୍ସନ। ଇନ ମିଲୁଥିଲା ଫାଷ୍ଟ ଫୁଡ, ଚିକେନ ପିଜା, ସବୁ ଆଇଟମ। ଯେନ୍ ଲୋକ୍ ମାନେ ଖାଇବାର ଲାଗି କେତେ କିଣୁଥିଲେ। ତାରପରେ ଆମେ ଢୁକି ଆସିଲୁ ଏଟା ମୀନା ବଜାର। ମୀନା ବଜାର ଲାଇଟିଂ ଦେଖୁନ୍, କେନ୍ତା ଚକମକ ଚକମକ ଲାଇଟ୍ ପୁରା ଜଲି ଯାଉଛେ। ଆଉ କେତନି କେତେ ସୁନ୍ଦର ସୁନ୍ଦର ଟୁକେଲ ମାନେ ବି ଇନ ବୁଲୁଛନ୍, ଯେନ୍ ଆଡେ ଦେଖିଲେ ଲୋକ୍ ମାନେ ଖଚାଖଚ ପୁରା ଭିଡ ଲାଗିଛେ। ଲାଇଟିଂଟା ଏନ୍ତା ଚମକୁଥିସି ଯେ ଆଉ ସୁନ୍ଦର ଦିଶୁଥିସି। ତାରପରେ ଏଇଟା ଗୁଟେ କାଣା ଗୁଟେ କିଣିଥିସି। ସବୁଆଡେ ଏନ୍ତା ଲାଇଟିଂର ପୁରା ଏଇଟା ହଉଛେ ତାର ଏରିଆଟା। ଏନ୍ତା ବଡ ଲାଇଟିଂ କେତେ ସୁନ୍ଦର ପୁରା ଦିଶୁଥିସି, ଏଇଟା ବି ଏନ୍ତା କିଣୁଥିସି। ତ ଇନ ଟିକେ ବୁଲି ବୁଲା ନେସି, ଆଉ ସବୁଆଡେ ଦେଖି ଦୁଖା କରି ତାରପରେ ଫେର୍ ଆମେ ପଲେଇ ଆସୁ ଦରବାର ନିକି। ଦରବାର ଗୋଟେ ଓଡ଼ିଶୀ ଡାନ୍ସ ହଉଥିବ, ସେଟା ଟିକେ ଦେଖି ନେସି, ଯେନ୍ଟା କି ବହୁତ ଭଲ ଲାଗୁଥିସି। ଦେଖି ଦୁଖା ସାରିଲା ପରେ ଆମେ ପଲେଇ ଆସୁ ପଲ୍ଲଶ୍ରୀ ମେଳା 2025। ଚାଲୁନ୍ ଭିତରକେ ଢୁକି ଯିମା। ଢୁକବାର ଆଗରୁ ଫେର୍ ଦରବାରର ଟିକେ ସିନ୍ଟା ମୁଇଁ ଦେଖେଇ ନେସି, ମତେ ଭଲ ଲାଗ୍ସି। ଏନ୍ତା ପାର୍କିଂ ଥିସି ଆଉ ଲୋକ୍ ମାନଙ୍କର କେତେ ପୁରା ଭିଡ ଥିସି, ଲୋକ୍ ମାନେ ବହୁତ ଦେଖିକି ଏନ୍ଜୟ କରୁଛନ୍। ତ ଫେର୍ ପଲେଇ ଆସିଲି ପଲ୍ଲଶ୍ରୀ ମେଳାର ଦୁକାନ ବଜାର ଦେଖବାର୍ ଲାଗି। ଇଟା ହଉଛେ ଆଚାର, ଇଟା ହଉଛେ ସୋଫା ଟେବୁଲ, କେତେ ସୁନ୍ଦର ପୁରା ପେଣ୍ଟିଂ କରି ପୁରା ବଢ଼ି ବଢ଼ି ଥୁଇନେଇଛନ୍। ଆଉ ଇଟା ହଉଛେ କପ୍ ସେଟ୍, ପୁରା ଡିଜାଇନ ଡିଜାଇନ ରକମ ରକମର କପ୍ ସେଟ୍, ଯେନ୍ଟା ପୁରା ସୁନ୍ଦର ପୁରା ଡିଜାଇନରେ ପୁରା ବନେଇଛନ୍। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନର ପୁରା ଚିନା ମାଟିର କପ୍ ମାନେ ପୁରା ଥୁଆ ହେଇଛେ। ତ ଆପଣ ମାନେ ଚିନା ମାଟି କପ୍ ଟିକେ ସବୁଆଡେ ଦେଖୁନ୍। ଏନ୍ତା ଦେଖୁନ୍ କେନ୍ ମାନେ ଗୁଲଦସ୍ତାର ମାନେ ସଜାବାର ଲାଗି କେନ୍ କେନ୍ ମସ୍ତ ପୁରା ଡିଜାଇନର ଅଛେ ସବୁ। ଏଇଟା କାଠର ପୁରା ସବୁ ଫୁଲ ଫୁଲା ସଜାବାର ଲାଗି ଟ୍ରେ ଫ୍ରେ ସବୁ ଜିନିଷ ପୁରା ମସ୍ତ ପୁରା ବନେଇକି ଦୁକାନ ମାନକେ ଲାଗିଛେ। ଲୋକମାନେ କିନବାର ଲାଗି ପୁରା ଭିଡ କେତେ ହେଉଛନ୍। ଆମେ ବି ଟିକେ ଆପଣମାନଙ୍କୁ ଦେଖେଇ ଦଉଛେ, କେତେ ସୁନ୍ଦର ପୁରା ଦିଶି ଯାଉଛି। ଏଇଟା ହଉଛେ ସୋନପୁର ଶାଢ଼ୀ। ଆମର ସୋନପୁର ଶାଢ଼ୀ ନ ମିଲସି, ସମ୍ବଲପୁରୀ ଶାଢ଼ୀର ଭେରାଇଟି। କେତନି କେତେ ସୁନ୍ଦର ସୁନ୍ଦର ପାଟ ସମ୍ବଲପୁରୀର ଶାଢ଼ୀ ମାନେ ଆପଣମାନେ ଡିଜାଇନ ମାନେ ଦେଖୁନ୍, କେତେ ବଢ଼ିଆ ପୁରା ଦିଶୁଥିସି। ତାରପରେ ଫେର୍ ଏଇ ଗୁଲଦସ୍ତାର ଏଇଟା ପୁରା ଡିଜାଇନ କାଠରଟା ସବୁ ଚେୟାର ଫେୟାର ସବୁ ଜିନିଷ ମାନେ ବଢ଼ିଆ ସୁନ୍ଦର ଦିଶି। ଯେନ୍ଟା ମୁଇଁ ଟିକେ ଦେଖିବାକୁ ଆସେ ଆଉ ମନ ଲାଗୁଛି ଯେ ଘିନବାର୍ ଲାଗି। ତାରପରେ ଫେର୍ ଏନ୍ତା କପ୍ ପ୍ଲେଟ୍ ମାନେ ବଢ଼ିଆ ସୁନ୍ଦର ସୁନ୍ଦର ପ୍ଲେଟ୍, ଚିନା ମାଟିର ପ୍ଲେଟ୍ ଫେର୍ ଦେଖି ଯାଏସି। ତାରପରେ ପଲେଇ ଆସେ ମୁଇଁ ଧୂପକାଠି ମାନେ, ଦେଖୁନ୍ ଧୂପକାଠି ବନାଲାଟା। ଏଇଟା ହଉଛେ ସବୁ ଧୂପକାଠି। ଏଇଟା ମାନେ ଆସିଛନ୍ ମୟୂରଭଞ୍ଜରୁ। ଏନ୍ତା ଧୂପକାଠି ସବୁ ନିଜେ ତିଆରି କଲାଟା। ଏଇ ଯାଉଛେ ଚୁଡ଼ି, ଚୁଡ଼ି ମାନେ କେତେ ବଢ଼ିଆ ବଢ଼ିଆ ଭେରାଇଟି ପୁରା ସବୁଆଡ଼େ ସବୁ ଲେଡ଼ିସ୍ ମାନେ ବନେଇଛନ୍, ସବୁ SHG group. ତାରପରେ ଏ ଟୁପଲି ଟୁପଲା ସବୁ ଅଛେ, ପଟି ଅଛେ, ତେଲ ତୁଲା, ଫେର୍ ଧୂପକାଠି ଧୂପଟା ସବୁ ଅଛେ। ଫେର୍ ପଲେଇ ଆସିବେ ବରହମପୁର ଆଚାର। ଦେଖିପାରୁଥିବେ ସବୁ ପ୍ରକାର ଆଚାରର ପୁରା ଲାଇନ୍ ଲାଗିଛେ। ଯେନ୍ ଆଚାର ଖୋଜବେ ସେ ଆଚାର ଆପଣମାନଙ୍କୁ ମିଲବା, ପାପଡ଼ ଫାପଡ଼ ସବୁ ମିଲବା। ବରହମପୁର ଆଚାରଟା ପୁରା ଫେମସ୍ ହେ ଓଡ଼ିଶାରେ। ଆଚାର ଟିକେ ଦେଖୁନ୍। ତାରପରେ ପଲେଇ ଆସିମି ପେଣ୍ଟିଂର। ଭଗବାନଙ୍କର ପେଣ୍ଟିଂ ଥିସି, ଶିରିଡ଼ି ସାଇବାବା ପେଣ୍ଟିଂ ଥିସି, କେତେ ସୁନ୍ଦର ସୁନ୍ଦର ପେଣ୍ଟିଂ ମାନେ ବନେଇକିରି ୱାଲରେ ଏଟା କାନ୍ଥି ମାନକେ ଟାଙ୍ଗବାର୍ ଲାଗି ଓମ୍ ସାଇରାମ SHG group ନ ବରହମପୁର ସେମାନେ ଆନିଥିସନ୍। ତାପରେ ଏଟା ଟଏଲେଟ୍ ଯେନ୍ଟା ସବୁ ହୋମମେଡ୍ ତିଆରି ଏଟା ଥିସି ଇନ, ଗୋଟେ ଲେଡ଼ିସ୍ ଥିସନ୍, ତାକରଟା ମୁଇଁ ଟିକେ ଦେଖେଇ ନେସି। ସେ ଆସିଛନ୍ ଝାରସୁଗୁଡ଼ା ବୟାଲୁ, ନିଜେ ବନେଇଛନ୍ ଆଉ ତାକର ଦୁକାନ ଚଲେଇଛନ୍ ସେ। ଆଉ ଇଟା ଦେଖୁନ୍, ଟୁକଲି ମାନେ କେତେ ସୁନ୍ଦର ସୁନ୍ଦର ଟୁକଲି ମାନେ ମସ୍ତ ପୁରା ଦିଶୁଥିସି। ଇଟା ଆନବେ ଆପଣମାନେ, ଘରେ ସଜେଇ ସୁଜା ରଖିବେ, ଯାଣା ବି କଲେ ହେବା। ତାରପରେ ଫେର୍ ବୋଲୁଛେ ପାଟ ଶାଢ଼ୀ। କାଏଁ ପାଟ ଶାଢ଼ୀ ଆମର ବି ନାଇଁ, ବହୁତ ସୁନ୍ଦର ପୁରା ଦିଶୁଥିସି। ଏନ୍ତା ରକମ ରକମ ସୁନ୍ଦର ସୁନ୍ଦର କଲର। ଫେର୍ ପଲେଇ ଆସେ ସମ୍ବଲପୁରୀ ଶାଢ଼ୀ, କୁର୍ତ୍ତି, ଫୁର୍ତ୍ତି, ଝୁଲା, ଲେଡିଜ ମାନଙ୍କର ସବୁ ଅଛେ ଇନ। ଦେଖୁନ୍ ଭେରାଇଟି, କେତେ ସୁନ୍ଦର ସୁନ୍ଦର ଝୁଲା ମାନେ ଲେଡିଜଟା ପୁରା ଥୁଇଥିସନ୍ ଆଉ ସଜେଇ ଥିସନ୍। ଇଟା ହଉଛେ ସମ୍ବଲପୁରୀ ଶାଢ଼ୀର ପୁରା କଲେକ୍ସନ। ସବୁଆଡ଼େ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ। ତ ଇଏ ଆଜ୍ଞା ସମ୍ବଲପୁରୀ ଶାଢ଼ୀର ତାଙ୍କର ଓନର, ଏଟା ତାଙ୍କର ଦୁକାନ ହେ। ପୁରା ସବୁଆଡ଼େ ପୁରା ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ମାନେ। ଏଟା ଦେଖୁନ୍ କେତେ ସୁନ୍ଦର ଗ୍ରୀନ କଲର, ରେଡ କଲର। ତାପରେ ଫେର୍ ଫୁଗଲି ଟୁକଲି ବଢ଼ିଆ ସୁନ୍ଦର ସୁନ୍ଦର ଡିଜାଇନ ମାନେ ଦେଖିକୁ ଆସି। ତ ସେଟାକେ ମୁଇଁ ଆପଣଙ୍କୁ କ୍ୟାମେରାରେ ଦେଖେଇ କେତେ ସୁନ୍ଦର ପୁରା ଦିଶୁଛେ ଦେଖୁନ୍, ମସ୍ତ ପୁରା, କେତେ ବଢ଼ିଆ ହାତେ ପୁରା ବନେଇ ଦେଇଛନ୍। ଆଉ ଫେର୍ ପଲେଇ ଆସି ସୋନପୁର ଆଉ ଗୋଟେ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ ବୋଲୁଛେ ପାଟ ସମ୍ବଲପୁରୀ ଶାଢ଼ୀ ଦୁନିଆ ବାହାର ଭେରାଇଟିର। ଫେର୍ ଏଟା ପଲେଇ ଆସି ବନାରସୀ ପର୍ଦା ଫର୍ଦା ଦୁକାନ। ଇନ ଦେଖିପାରୁଥିବେ କେତେ ବଢ଼ିଆ ଶାଲ୍ ଫାଲ୍ ସବୁ ଅଛେ। ଇନ ଭଗବାନଙ୍କର ପେଣ୍ଟିଂ, ତାପରେ ସବୁ ଅଛେ ଇନ। ତାପରେ ସମ୍ବଲପୁରୀ ଦୁକାନ ଆଉ ଗୁଟେ ଅଛେ, ଏମାନେ ବି ଆସିଥିସନ୍। ଇନ ବି କେତନି କେତେ ମିଲୁଥିସି ପୁରା ସମ୍ବଲପୁରୀ ଭେରାଇଟି, ଯେନ୍ ଆଡ଼େ ଦୁଲକୁଲ ଥିଲା ଦୁଲଦୁଲିର। ଆଉ ଇଟା ଡ୍ରେସ୍ କପଡ଼ା, ଏନ୍ତା ଡ୍ରେସ୍ ମାନେ ଥିଲା, ଚୁଡ଼ିଦାର ଡ୍ରେସ୍, ବନାରସୀ ଷ୍ଟାଇଲ୍। ଏଟା କେତେ ବଢ଼ିଆ ବଢ଼ିଆ ଝୁଲା ମାନେ ଡିଜାଇନ ବାହାର ସବୁ ଝୁଲା ମାନେ ଏଟା ବନାଲାର ସବୁ। ଇ ସେ ଗାୟତ୍ରୀ ପିଜି ମୟୂରଭଞ୍ଜ ନେ ସେମାନେ ତାଙ୍କର ନିଜର ତିଆରି କଲା। ଆଉ ଇଟା ଦେଖୁନ୍, ମଟକା ମାନେ ଆଉ ଗ୍ଲାସ୍ ମାନେ ଅଛେ, ଏଠି କଫି ପିଇବେ, ଚା ପିଇବେ, ଯେନ୍ଟା କି ମାଟିରେ ତିଆରି କଲାଟା ସବୁ ବଡ଼ା ସୁନ୍ଦର। ସେଟା ମାନେ ଦେସ୍ତା ଫୁଲର, ପ୍ଲାଷ୍ଟିକ ଫୁଲ। ଇନ ବହୁତ ଲୋକ ମାନେ ପୁରା ଦେଖୁଥିସନ୍, ଭେରାଇଟି କଲେକ୍ସନ ଦେଖୁଥିସନ୍, କେତେ ସୁନ୍ଦର ପୁରା ଦିଶୁଥିସି। ତାପରେ ପଲେଇ ଆସି ଇଟା ଗୁଟେ ଟନ୍, ଯେନ୍ ଲେଡିଜ ମାନେ ଏଟା ଚଟପଟି ମିର୍ଚି ଆଚାର ବୋଲିକି ଡବା ମାନକେ ଥିସି। ତ ଇଟା ହଉଛେ ପୁରା ସବୁ ଡବା ମିର୍ଚା ଆଚାର କେତନି କେତେ ଦେଖୁନ୍। ତାପରେ ଫେର୍ ପଲେଇ ଆସ୍ମି ଦରବାର ନିକେ, ଟିକେ ଓଡ଼ିଶୀ ନୃତ୍ୟ ହଉଥିସି, ସେଟା ଟିକେ ଦେଖସି ଆଉ ମୁଇଁ ଲୋକମାନଙ୍କର ସାଙ୍ଗେ ଏନ୍ଜୟ କରି ବସ୍ସି, ଯେନ୍ଟା କି ବହୁତ ଭଲ୍ ପୁରା ଲାଗୁଥିସି। ତାରପରେ ପଲେଇ ଆସ୍ମି ମୀନା ବଜାରର ସେକ୍ସନ ନିକେ। ଇନ ଦେଖିପାରୁଥିବେ ଝୁଲେ ଫୁଲେ କେତେ ଦୁନିଆ ଗାଡ଼ି ପୁରା ବୁଲେଇ ନେଇଛନ୍। ଏନ୍ତା ସବୁଆଡ଼େ ଚଦର ମାନେ ବି ତଲେ ରଖାସନ୍, ଏ ଚଦର ମାନେ କିଛି ଭେରାଇଟି ଭେରାଇଟି କଲରଫୁଲ ପୁରା ତଲେ ପୁରା ପକେଇଛନ୍। ବହୁତ ଶସ୍ତା ରେଟ୍ ମାନେ ବି ଥିଲା, 200, 300, 400 ଏନ୍ତା ଥିଲା। ଏଇ ପିଲାଟା ମତେ ଫଟୋଟେ ଘିଚି ନାଇଁ ପାରଲା, ସବୁଆଡ଼େ ଦେଖଉଥିଲା, ଭିଡିଓରେ ଆସୁନି। ଆଉ ଏଇନା ପ୍ଲାଷ୍ଟିକ ଫୁଲର ଭେରାଇଟି ଦେଖୁନ୍, କେତେ ସୁନ୍ଦର ସୁନ୍ଦର ପୁରା ଡିଜାଇନ, ଶାଗୁଆ, ନିଲିଆ, ହଳଦିଆ। ଏଇଟା ପୁତଲି ମାନେ, କୁକୁର ମାନେ ଟିକେ ଏନ୍ତା କରୁଥିଲେ। ଆଉ ଏଇନା ଫେର୍ ଖାଦିର ମାନେ ଜ୍ୟାକେଟ୍ ଫ୍ୟାକେଟ୍ ଆଇଟମ୍ ଥିସି, ମସ୍ତ ପୁରା ଶସ୍ତା ଥିସି। ତାପରେ ଏଇଟା ଟୁକେଲ ମାନଙ୍କର ସେ ଫ୍ୟାନ୍ସି ସାମାନ ମାନେ, ଟିକଲି ଲିପଷ୍ଟିକ୍ ସବୁ ମିଲୁଥିସି, ଯେନ୍ ଟୁକେଲ ମାନେ କେତେ। ଫେର୍ ପଲେଇ ଆସି ଏଇଟା କାଶ୍ମୀରୀ ଶାଲ୍ ଦୁକାନ। ଇନ ଥିସି କାଶ୍ମୀରର ସବୁ ଭେରାଇଟି ଶାଲ୍ ଫାଲ୍, ଶାଢ଼ୀ ଫାଢ଼ୀ ସବୁ ଜିନିଷ ପୁରା ଏନେ ମିଲୁଥିସି। ତ ଦେଖୁନ୍ ଟିକେ ପଲା କାଶ୍ମୀରୀ ସବୁ ଏରିଆଟା। ତାପରେ ପଲେଇ ଆସି ମୋର୍ ଦାନିଶ ଭାଇର। दानिश भाई आए हैं, यहाँ पे आके जरूर विजिट कीजिए। और ये यहाँ पे ऑल टाइप्स ऑफ खादी का जितना भी है, सब यहाँ पे आप लोगों को मिल जाएगा। तो दानिश भाई अच्छे रेट भी लगाते हैं यहाँ पे, तो जरूर विजिट कीजिए। जब भी दुलदुली होता है, झारसुगुड़ा आते हैं, तो यहाँ पे जरूर विजिट कीजिए। सब कुछ बोला जाएगा दानिश भाई? हाँ सर, मैं वही कहूँगा कि आइए और विजिट करिए। खादी कॉटन में है, सब मेरठ से लाए हैं हम लोग इतनी दूर से। बहुत अच्छे अच्छे कलर डिज़ाइन भी है और सर, रेट भी बहुत सस्ते करके रखे हुए हैं। अच्छा, thank you, thank you, thank you, ji sir. ଭେଟ୍ ଭୁଟା ହେଇ ସାରିଲା ପରେ ଇ ଏନ୍ତା ଜୁତି ମାନେ ମତେ ଦେଖବାର୍ ଲାଗି ମିଲସି, ଟୁକେଲ ମାନଙ୍କର ଜୁତି ମାନେ କେତେ କେତେ ବଢ଼ିଆ ବଢ଼ିଆ ଡିଜାଇନ କରିଥିସି ପୁରା ରକମ ରକମର। ଏନ୍ତା ସୁନ୍ଦର ସୁନ୍ଦର ପୁରା ବନାରସୀ ଶାଢ଼ୀ ଇଟା ଷ୍ଟଲ୍ ଆସିଥିସନ୍, ଏମାନେ ବି ବନାରସ ଆସିଥିସନ୍। ବଢ଼ିଆ ବଢ଼ିଆ ଡ୍ରେସ୍, ଟାୱାଲ ଟାଲ, ଇଟା ଥିସି କାଶ୍ମୀରୀ ଜ୍ୟାକେଟ୍, ଯେନ୍ଟାକି ଥଣ୍ଡା ମାସେ କାଶ୍ମୀର ପୁରା ଫେମସ୍ ଜ୍ୟାକେଟ୍ ମାନେ, ବଡ଼ା ସୁନ୍ଦର ପୁରା ଚମଡ଼ାର ଜ୍ୟାକେଟ୍ ଫ୍ୟାକେଟ୍ ସବୁ ଥିସି, ମାନେ ଟିକେ ଦେଖେଇ ନେସି ତାକୁ ବି, ଆଉ ତାକୁ ବି ଭିଡିଓରେ ଟିକେ ଆଣି ନେସି, ଆଉ ପଚେଇ ନେସି କାଶ୍ମୀରୀ କହେସନ୍। ତ ଇଟା ଫେର୍ ପଲେଇ ଆସି ବନାରସୀ, ଯେନ୍ କି ଶାଲ୍, କମ୍ବଲ ଫମ୍ବଲ ସବୁ ମିଲସି, 20% ଡିସକାଉଣ୍ଟ ଥିସି। ଇନ ଡ୍ରେସ୍ ମାନେ ସବୁ, ଜ୍ୟାକେଟ୍ ଫ୍ୟାକେଟ୍, ସ୍ୱେଟର ଫ୍ୱେଟର, କାଶ୍ମୀରର ପୁରା ଫେମସ୍ ସ୍ୱେଟର ମାନେ, କେତେ ବଢ଼ିଆ ବଢ଼ିଆ ପୁରା କଲେକ୍ସନ୍ ମାନେ ଅଛେ, ଜ୍ୟାକେଟ୍ ମାନେ ଅଛେ, ଲଙ୍ଗ୍ ଜ୍ୟାକେଟ୍ ମାନେ ଅଛେ, ସବୁ ପ୍ରକାରର ପୁରା ଅଛେ ଭେରାଇଟି ଭେରାଇଟିଟା। ଏ ଯେନ୍ତା ପଲେଇ ଆସିକି ତଲେ ଯେନ୍ ଫ୍ଲୋରରେ ଦର୍ଶାସନ୍ ଚଦର ମାନେ, ଯେନ୍ ଦୁନିଆ ବାହାରର ପୁରା ଡିଜାଇନ ଥିଲା, ଯେନ୍ ଆଡ଼େ ଦେଖ ଖାଲି ଚଦର ଚଦର। ଟିକେ ଆପଣମାନେ ପୁରା ଚଦରର ପୁରା ସବୁ ଡିଜାଇନଟା ଦେଖୁନ ଟିକେ, ଏନ୍ଜୟ କର। ତାପରେ ଫେର୍ କପ୍ ପ୍ଲେଟ୍ର ଏନ୍ତା ଡିଜାଇନ ଫେର୍ ବିକ୍ରି ହେସି। ଚିନା ମାଏଟ୍ର ସୁନ୍ଦର ସୁନ୍ଦରଟା ପୁରା ମସ୍ତ ପୁରା ଦିଶୁଥିସି। ଆଉ ଲୋକ୍ ମାନଙ୍କର ଭିଡ଼ କେତ୍ନି ଥିସି। ତ ଏଟା ବି ଟିକେ ଦେଖି ପକଉନ୍ ଆପଣମାନେ, ବଢ଼ିଆ ବଢ଼ିଆ କଲେକ୍ସନ୍ ଅଛେ, ବୁଲି ବୁଲା କରି ଆସୁନ୍ ଆଉ ନେଇକିରି ଯାଉନ୍। ଏଇଟା ଦେଖୁନ୍ ଆପଣମାନେ ଚଦରର ପୁରା କଲେକ୍ସନଟା, ତାରପରେ ଆଗକେ ଫେର୍ କଥା ହେମା। ଚଦର ଫଦର ଏନ୍ତା ଦେଖି ଦୁଖା ସାରି ଆସିକି ମୁଇଁ ଏନ୍ତା ଆଉ ଟିକେ ଦେଖି ବସସି, ଆଉ ମୁଇଁ ବି ଟିକେ ବୁଲି ବୁଲା ବସସି ସବୁଆଡ଼େ। ତାରପରେ ଏନ୍ତା ଟିକେ କ୍ୟାମେରାକେ ମୁଭ୍ କରିନେସି, ତ ଆପଣମାନେ ବି ଟିକେ ଦେଖି ପକଉନ୍। ସବୁଆଡ଼େ ଯେନ୍ ଆଡ଼େ ଦେଖିବେ ତଲେ ଚଦର ମାନେ ପୁରା ପଡ଼ିଛେ, ମସ୍ତ ପୁରା ସଜେଇ ଦେଇଛନ୍। ତାପରେ ପଳେଇ ଆସି ଲାଷ୍ଟ, ମୀନା ବଜାରର ଟିକେ ଆଉ ଟିକେ ଝଲକ ଦେଖାବାର ଲାଗି। ଏନ୍ତା ଲୋକ୍ ମାନଙ୍କର ଇହାଦେ ବି ବହୁତ ପୁରା ଭିଡ଼ ଥିସି। ତ ଏଇଟା ହେଇଥିଲା 9:30 ଟାଇମ୍, ଫିର୍ ବି ଲୋକ୍ ମାନେ କେତେ କେତେ ପୁରା ବୁଲା କିନ୍ଦରା କରୁଥିଲେ, ନୂଆ ନୂଆ ଲୋକ୍ ଆଉଥିଲେ ଯାଉଥିଲେ, ଆଉ ଲୋକ୍ ମାନଙ୍କର ପୁରା କେତେ। ଏଇଟା ଥିଲା ମିଠା। ମିଠା ଖାଇବାର୍ ଲାଗି ମତେ ମନ୍ ଲାଗୁଥିଲା, ଲେକିନ୍ ଫୋନ୍ ପେଟା କାମ ନାଇଁ, ତ ମୁଇଁ ଖାଇଲି ଚନା, ଯେନ୍ଟା କି ଶରୀର ଲାଗି ବହୁତ ଭଲ୍, 20 ଟଙ୍କାରେ ସବୁ। ତାପରେ ଏଇଟା ରକ୍ତଦାନ ଶିବିର ଗୁଟେ କରୁଥିଲେ ଝାରସୁଗୁଡ଼ାର, ଏଇଟା ରକତ ଫକତ ଦେବେ। ଆଉ ଏଇଟା ହଉଛେ ମୀନା ବଜାର, ଆଉ ଟିକେ କିଛି ଝଲକ, ଯେନ୍ ଲୋକମାନେ ଗହଳି ଚହଳି ଥିଲା, ବୁକା ମାନେ ଉଡୁଥିଲା, ସୁନ୍ଦର ଦିଶୁଥିଲା। ନାଇଟି ମାନଙ୍କର ବି ଝଲକଟା ପୁରା ଦିଶି ଯାଉଥିଲା, ଲୋକମାନେ ଆନା ଜାନା ଚାଲୁଥିଲା, ଭିଡ଼ ପୁରା ଖତରନାକ ଥିଲେ। କେତେ ସୁନ୍ଦର ପୁରା ଦିଶୁଥିଲା ଚାରିଆଡ଼େ, ପୁରା ମସ୍ତ ପୁରା ଲାଇଟିଂ କେତେ ସୁନ୍ଦର ପୁରା। ତାପରେ ପଲସୀ ମେଳାର ଗେଟ୍ ଟିକେ ଦେଖିକିରି ଦରବାର ଆଡ଼କେ କ୍ୟାମେରାଟା ମୁଭ୍ କରିନେସି ମୁଇଁ। ଦରବାରର ଲାଇଟିଂଟା ଟିକେ ମସ୍ତ ଦିଶୁଥିଲା, ଏନ୍ତା ଲୋକମାନଙ୍କର ଭିଡ଼ ଥିସି। ଆଶା କରୁଛେଁ ଭିଡିଓଟା।